କେଦାରନାଥ ସାଇକେଲରେ ଯାଇକରି ମୁଇଁ ମୋର୍ ଡ୍ରିମ୍ ତ ପୁରା କରିଦେଲି, ହେଲେ ଗାଁରେ କାଣା କାଣା କରସି ଯେ ଚାଲ ଦେଖାମି ମୁଇଁ ତମକେ। ହ୍ୟାଲୋ ମୋର୍ ଇନଷ୍ଟା ଫ୍ୟାମିଲି, କେନ୍ତା ଅଛ? କମେଣ୍ଟ କରି କରି ଜଣାଅ ଭାଇ। ଜବ୍ ତକ୍ ତମେ କମେଣ୍ଟ ନି କରବ, ମୁଇଁ ଜାନମି କେନ୍ତା କରି? ସକାଲୁ ଉଠି କରି ଦେଖିଦେସି ଯେ ସକାଲେ ବହୁତ ବର୍ଷା ହଉଥିସି। ମୋର୍ ମା ମତେ କହେସି, "ବାବୁରେ, ରଫା ଗୁଟେ ରେଡି କର।" ମୋର୍ ମା କହଲା ପରେ ମୁଇଁ କାମରେ ଲାଗି ପଡ଼ସି। ରଫାରେ ଢେଣ୍ଟ ଲଗାବାର ଥିସି ତ ମୁଇଁ ରଫାକେ ଟିକେ ଚିକନେଇ ଦେସି। ରଫାରେ ତ ଢେଣ୍ଟ ଲଗେଇ ଦେଲା ପରେ ଘରକେ ଆସିକରି ଦେଖିଦେସି ଯେ ମୋର୍ ଲାଗି ଦୁଇଟା ଚକୁଲି ବନେଇ ଦେଇଛନ୍। ଚକୁଲି ଆନିକରି ଫିର୍ ଗୁଟେରେ ବସିକରି ଭାଇ ଖାଇ ପକାସି। ବର୍ଷା ତ ଯେନ୍ ତୁଳେ ହଉଥିସି ଯେ ମୁଇଁ ଜଲ୍ଦି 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 ଖାଇଦେସି। ସମିଆଟା ଦେଖତେ ଦେଖତେ ବଢ଼ି ଚାଲୁଥିସି ତ ହେଥିର୍ଲାଗି ଖାଇକରି ଜଲ୍ଦି କରି ଖେତ୍କେ ମୁଇଁ ଆସି ଯାଏସି। ଏନ୍ତା କରିକିନା ଦୁଇଟା ହିର୍ ଆମରଟା ଭାଙ୍ଗି ଯାଇଥିସି। ତ ଫଟାଫଟ୍ ମୁଇଁ କାମରେ ଲାଗି ଯାଏସି। ଯେତେ ସ୍ପିଡରେ କାମ କରୁଛେ, ତମକେ ମନକେ ଲାଗୁଥିବା କି ଜଲ୍ଦି ସରେଇ ଦେମି। 2 ଘଣ୍ଟା ପରେ ଫାଇନାଲି ମୋର୍ କାମଟା କମ୍ପ୍ଲିଟ୍ ହେଇଯାଏସି। ରଫା ଧରି ଦେସି ମୁଇଁ ଖନ୍ଦରେ ଆଉ ଘରକେ ମୁଇଁ ବାହାରି ପକାସି। ଘରକେ ଯିବା କାଜେ ଠିକ୍ ମୁଇଁ ବାହାରିଥିସି ଆଉ ବାଟେ ବର୍ଷା ହେଇଯାଏସି। ଟୁଆଲ୍ ଗୁଟେ ଢାକି ହେଇକରି ଭାଇ ମୁଇଁ ଘରକେ ପହଞ୍ଚି ଯାଏସି। ଘରକେ ପହଞ୍ଚି ସାରଲା ପରେ ଟାଇମଟା ଦେଖସି 4:22 ହେଇଥିସି ନ। ଫିର୍ ଘରେ ଖାନା ଉନା ଖାଇବା ଯେ ମାଙ୍ଗସି ଯେ ଖାନା ବି କମ୍ ଥିସି ଭାଇ। ଏତେ ଖାନାରେ ଭାଇ ମୋର୍ ପେଟ୍ ନାଇଁ ଭରେ, ଫିର୍ ବି ମୁଇଁ ମ୍ୟାନେଜ୍ କରି ପକଉଛେଁ। ତ ଜାନୁଥିବ ଚାଷୀ ମାନକର୍ ଜିନ୍ଦଗି କେନ୍ତା ଯାଏସି। ତ ମିଲୁଛେଁ ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଟେକ୍ କେୟାର, ବାଏ ବାଏ।